ସାର୍, ମା ସମଲେଇ ଟିଭିକୁ ଆପଣଙ୍କୁ ସ୍ୱାଗତ। ଆପଣଙ୍କର ପରିଚୟ ଟିକେ ଦଉନ୍। ମୋର୍ ନାଁ ବବଲୁ ବାଗ। ସମ୍ବଲପୁରୀ ଏ ଧନୁଯାତ୍ରା କରବାର୍ କେନ୍ତି ଆପଣମାନଙ୍କର ଦିମାଗରେ ଇ ଉତ୍ପତ୍ତିଟା ଆସଲା, ଇ ଉତ୍ପତ୍ତି କେନୁ ଆଏଲା, କେନ୍ତି ଆସଲା, ଇ ବାବଦରେ ଟିକେ। ଆପଣ ଠିକ୍ ଆପଣଙ୍କର ଭୁଜନୀ ଫାଲେ ଯେନ୍ ବରଗଛ ଅଛେ, ଦେଖିଦଉନ୍ କେଁ, ଇ ବରଗଛ ତଲୁ ଇ ମୁଡ଼ଟା ହେଲା। ଆଉ ଯଦି କେନ୍ତା ହେଲା ବୋଲେ, ମୁଇଁ, ଆମର୍ ଲଲିତ, ଆମର୍ କୁମଲ ଆଉ ଆମର୍ ଧର୍ମେନ୍ଦ୍ର, କିନ୍ତୁ ଏଇ କଥାଟା ବାହାରିଲା ଆଉ କାଣା। ଧନ୍ୟବାଦ ସାର୍। ଆପଣଙ୍କର ପରିଚୟ ଟିକେ ଦଉନ୍ ସାର୍। ଜୁହାର, ଜୟ ମା ସମଲେଇ। ଆଉ ଏଇ ଧନୁଯାତ୍ରା ବର୍ତ୍ତମାନ ଆରମ୍ଭ ହେବାକେ ଯାଉଛେ। ଆଜ୍ଞା। ଏଇ ସମ୍ବଲପୁରୀ ଧନୁଯାତ୍ରା କରବାର କେନ୍ତି ଆପଣ ବିଚାର ଆନଲେ? ଆକ୍ଚୁଆଲି ଗୁଟେ ଚିନ୍ତା କରାଯାଇଥିଲା, ଚାରିଆଡ଼େ ତ ପ୍ରସିଦ୍ଧ ଧନୁଯାତ୍ରା ତ ହଉଛେ ବରଗଡ଼, ଯେନ୍ଟା କି ସବୁଥିରୁ ବଡ଼ ଧନୁଯାତ୍ରା। କିନ୍ତୁ ଆମେ ଗୁଟେ ମନେ ମନେ ଚିନ୍ତା କଲୁ, ସେଟା ତ ପୌରାଣିକ ହିସାବରେ ହଉଛେ, ଓଡ଼ିଆ ହିସାବରେ ହଉଛେ, ହେଲେ ଆମେ ଟିକେ ଚେଷ୍ଟା କର୍ମା ଆମର୍ ଲୋକ ସଂସ୍କୃତିକେ ଯେନ୍ତା ଟିକେ ତାହାକେ ଆଖି ଆଗରେ ରଖିକିରି ଇ ସଂସ୍କୃତିକେ ଆମେ ସମ୍ବଲପୁରୀ କାହିଁ ନାଇଁ କର୍ମା ବୋଲିକି ଚିନ୍ତା କଲୁ। ଆର୍ ସମ୍ବଲପୁରୀ ଭାଷାରେ ଆମେ କରବାର୍ ଲାଗି ଟିକେ ସମସ୍ତେ ପରସ୍ପର ଭିତରେ କଥା କୁଥି ଲାଗିକି, ମାନେ ଫାଇନାଲ କଲୁ। ସାର୍, ଆପଣଙ୍କର ପରିଚୟ ଟିକେ ଦେବେ ଆଉ ସମ୍ବଲପୁରୀ ଧନୁଯାତ୍ରା କରବାର ଯେନ୍ ସ୍ଥିର କଲେ, ଏଥିରେ ସମ୍ବଲପୁର ମାଟିରେ ଇ ଅଞ୍ଚଳବାସୀଙ୍କର କାଣା ଲାଭ ହେବା? ମୋର୍ ନାଁ ହଉଛେ ଲଳିତ ମୋହନ ବେବର୍ଷ। ମୁଇଁ ଧନୁଯାତ୍ରାର ଯୁଗ୍ମ ସମ୍ପାଦକ କଲଚରାଲ ଉପରେ ଅଛେ। ଗୁଟେ ଜିନିଷ୍ ଆଏ, ଯେତେବେଲେ ଅବିଭକ୍ତ ସମ୍ବଲପୁର ଜିଲ୍ଲା ଥିଲା, ସେତେବେଲେ ଆମର୍ ସମ୍ବଲପୁର ଜିଲ୍ଲା ବରଗଡ଼ନେ ଧନୁଯାତ୍ରା ହଉଛେ, ଆଉ ସେଟା ଗୁଟେ ମହାନ, ସେଟା ଗୁଟେ ଐତିହାସିକ ଆଏ। ଆମେ ଦେଖଲୁ ଯେ ଆସ୍ତେ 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 ସବୁଆଡ଼େ ଧନୁଯାତ୍ରା ଗୁଡ଼ାକ ହେଇ ବସୁଛେ। ହେଲେ ଆମର୍ ଇ ସମ୍ବଲପୁରୀ ଧନୁଯାତ୍ରାଟା ଆମର୍ ଓଡ଼ିଶାରେ ଇଟା ପହେଲା କରି ମୂଲ୍ ହେଲା, 2024ରେ ପହେଲା ହେଲା, ଆଉ ଇଟା 2025 ଜାନୁଆରୀ 15ନୁ 19, 2 ନମ୍ବର ବଛର ଧନୁଯାତ୍ରା ହେବା। ଆଉ ଇଟା ବଡ଼ ଉଷ୍ଣାକି ଧୁମଧାମ ଥି ମାନେ ହଜାର ହଜାର ଲୋକଙ୍କର ସମର୍ଥନ ରହୁଛେ। ସମ୍ବଲପୁରୀ ଭାଷା ସଂସ୍କୃତି ବଢ଼ତି ଦିଗେ ଇ ସମ୍ବଲପୁରୀ ଧନୁଯାତ୍ରାର ଆୟୋଜନ କରାଯାଇଛେ। ଆଉ ଏଇଟା ଆମର୍ ସମ୍ବଲପୁରୀ ଭାଷା ଥି ହିଁ ହଉଛେ। ଆମର୍ ମହାନଦୀକେ ଆମେ ଯମୁନା ନଦୀ ହିସାବ ଥି ନେଇଛୁ। ଆଉ ମହାନଦୀ ଆର ଫାଲେ ଚାଉଁରପୁର ଯେନ୍ ଅଛେ, ସେଟା ହଉଛେ ଆମର୍ ଗୋପପୁର। ଆଉ ମହାନଦୀର ଇ ଫାଲଟା ଟାଉନ ଏରିଆ ଯେତ୍କି ଅଛେ ମହାନଗର ନିଗମର ଇ ଫାଲେ, ସେଟା ହଉଛେ ଆମର୍ ମଥୁରା ନଗରୀ। ବହୁତ ଜାକଜମକ ଥି ହେବା। ଆପଣମାନଙ୍କୁ ଆମର୍ ଇ ସମଲେଇ ଚ୍ୟାନେଲ ତରଫରୁ ନିଉତା ରହେଲା ଯେ ଆପଣମାନେ ଖୁବ୍ ସଂଖ୍ୟାରେ ଆସୁନ୍, ଢୋଲ ହଉନ୍, ଆର୍ ଇ ସମ୍ବଲପୁରୀ ଧନୁଯାତ୍ରାର ମଜା ନଉନ୍। ଆର୍ ଇଥି ସମ୍ବଲପୁରର ବଛା ବଛା କଳାକାରମାନେ ରଙ୍ଗ ମାଖିଛନ୍, ଏଥର ବି ସୁନ୍ଦର ହିସାବ ରଙ୍ଗ ମାଖୁଛନ୍। ଆପଣମାନେ ବି ଆସୁନ୍, ଦେଖୁନ୍। ଯେନ୍ତା ଗୋପପୁରରେ ସବୁ ଲୀଳା ହେସି, ସିଆଡ଼େ ବି ସେ ଗୋପପୁରର ଯେତେ ଗ୍ରାମବାସୀ ଅଛନ୍, ସେମାନେ ବି କାନ୍ଦି ବୋବେଇକିରି ମହା ମୁସ୍କିଲ ଆଜ୍ଞା, ବହୁତ ମୁସ୍କିଲ ହେଇଯାଏସି। ଆପଣ ଖାଲି ଦେଖୁନ୍, ସମ୍ବଲପୁରୀ ଧନୁଯାତ୍ରାର ମଜାଟା ନଉନ୍। ଧନ୍ୟବାଦ ସାର୍। ରାମ ରାମ, ରାମ ରାମ, ରାମ ରାମ। ଆମର ମୁଖ୍ୟ ଅଛନ୍, ତାହାକୁ ପଚାରି ଦଉନ୍ ଆପଣ ଧନୁଯାତ୍ରା ବାବଦରେ। ହଁ। ସାର୍, ମା ସମଲେଇ ଟିଭିକୁ ଆପଣଙ୍କୁ ସ୍ୱାଗତ। ଆପଣଙ୍କର ପରିଚୟ ଟିକେ ଦେବେ। ଆଉ ଇ ସମ୍ବଲପୁରୀ ଯେ ଧନୁଯାତ୍ରା କରବାର ସମ୍ବଲପୁର ମାଟିରେ, ଇଟା କେନ୍ତି ଆପଣଙ୍କର ଦିମାଗରେ ଇଟା ବିଚାର କଲେ, ଆଉ ଇ ସାମୂହିକ ହିସାବରେ ଏତେ ବଡ଼ ଆୟୋଜନକେ ଅଞ୍ଜାମ ଦେବାକେ ଆପଣ ଚାହୁଁଛନ୍? ଧନୁଯାତ୍ରା ତ ବହୁତ ପୁରୁଣା କନସେପ୍ଟ ହେ। ଆମ ଜାଣିଛନ୍ ବରଗଡ଼େ ହଉଛି, ବହୁତ ପ୍ରାୟ 1970 ମସିହାରୁ ହେଲାନ ସେନ। ଆଉ ବି ତାର ଦେଖା ସୁଖା ବି ଅନ୍ୟ ଜାଗାରେ ତ ମନୋରଞ୍ଜନର ମାଧ୍ୟମ ହେ। ଆଗ ଛୋଟ ଆକାରରେ ହଉଥିଲା, ବରଗଡ଼ରେ ୟାନି ବହୁତ ବଡ ଆକାରରେ ହଉଛି। ଆଉ ସାରା ପଶ୍ଚିମ ଓଡ଼ିଶାରେ ବହୁତ ଜାଗାରେ ଆଖପାଖ ଯେତେ ଜିଲ୍ଲା ଅଛି ସବୁ ଜାଗାରେ ଧନୁଯାତ୍ରା ହଉଛି। କିନ୍ତୁ ସମ୍ବଲପୁରୀ ଧନୁଯାତ୍ରାର ବିଶେଷତା ଏଇଟା ହେ ଯେ ସବୁ ଓଡ଼ିଆ ଥିସି। ତ ସମ୍ବଲପୁରୀ ଥି କି ଓଡ଼ିଆ ଥିସି? ସବୁ ଓଡ଼ିଆ ଥିସି। କିନ୍ତୁ ସମ୍ବଲପୁରୀ ଧନୁଯାତ୍ରାଟା ଆମର ସମ୍ବଲପୁରରେ ଯେନ୍ଟା ହଉଛେ, ସମ୍ବଲପୁରୀ ଧନୁଯାତ୍ରା ଏ। ତ ସମ୍ବଲପୁରୀ ଭାଷାକେ ବଢ଼ାବାର୍ ଲାଗି, ସମ୍ବଲପୁରୀ ଭାଷା, ସଂସ୍କୃତି, ପରମ୍ପରା ଯେନ୍ ଅଛି, ଆମେ ଯେନ୍ଥିର୍ ଲାଗି ସେ ଏତ୍କି ଦିନ ହେଲା ସଂଗ୍ରାମ ଚାଲିଛେ ଯେ ଯେନ୍ତା କି ଆମର ଭାଷାର ସ୍ୱୀକୃତି ନୁହେଁ ମିଲି। ତ ଆମର କେନ୍ଦ୍ର ସରକାର ଯେନ୍ତା ଗୁଟେ ଯେନ୍ ଅଷ୍ଟମ ପରିଚ୍ଛେଦରେ ଏଟାକେ ସ୍ଥାନିତ କରବେ, ସେଥିର୍ ଲାଗି ଯେନ୍ତା ସମ୍ବଲପୁରୀ ନାଟକ ହଉଛେ, ସମ୍ବଲପୁରୀ ଗୀତ ହଉଛେ, ସମ୍ବଲପୁରୀ ଗୀତ ଥି ଆପଣ ଜାନିଛନ୍ ଯେ ପଦ୍ମଶ୍ରୀ ବି ପାଇଛନ୍, ବହୁତ ଜଣ ପାଇଲେନ, କଣ୍ଠଶିଳ୍ପୀ ମାନେ ପାଇଲେନ, ଗୀତିକାର ପାଇଲେନ, ସଙ୍ଗୀତକାର ପାଇଲେନ। ତ ସେନ୍ତା ଇ ଧନୁଯାତ୍ରା କରବାର ଉଦ୍ଦେଶ୍ୟ ଏଠି ଇଟା ଏ ଯେ ଧନୁଯାତ୍ରା ଗୁଟେ ବଡ଼ଟେ ପ୍ଲାଟଫର୍ମ ଧୀରେ ଧୀରେ ହେବା ଏବଂ ବାଧ୍ୟ ହେବେ ସରକାର ଯେ ତାକେ ଅଷ୍ଟମ ପରିଚ୍ଛେଦରେ ସ୍ଥାନିତ କରବାର ଲାଗି ଏବଂ ଆମର ପଶ୍ଚିମ ଓଡ଼ିଶାର ଭାଷା, ସମ୍ବଲପୁରୀ ଭାଷା ସ୍ୱୀକୃତି ପାଇବା ଏବଂ ବଡ଼ ନାଁ କରବା। ଧନ୍ୟବାଦ ସାର୍। ଜୟ ମା ସମଲେଇ।